ଆନର ତ ଚର୍ଚ୍ଚା, ବହୁତ ପଇସା ଖର୍ଚ୍ଚା। ଯାକେ ବି ତ ଦେଖଲେ କହୁଛେ ଆନା ଜାନା, ଦଉଛେ ପୁରା ଠିକନା, ତୋର କେନ୍ତା ପତା ନେଇ ନା। ମତଲବୀ କେତେ ଅଛେ ଦୁନିଆ ଦି ତ ଦେଖ ନା, ଯେତେ ଛୋଟ ବଡ଼ କଥା କହେଲେ ବି ତ ହାଜରି, ପକାବା ଲାଗି କେତେ ମିଷ୍ଟେକରୁ ତ ଖାଜରି, ଦେଖାବା ଲାଗି ସବ୍ ଦେଖୁଛତ୍ ଖୁଚିରି, ସବକେ ତ ମନକେ ତାର୍ ଚଲାବାକେ ନଜରି। ଏ ନଜର ଗୁଟେ ଗଲତ, ଏଟା କରସି ପୁରା ଖତରା, ସବକେ ତ କରି ଦେସି, ସବକେ ତ ଅଥା। ମିଠା ମିଠା ସୁର୍, ଇଟା ମିଠା ମିଠା ଗୀତ୍, ଲେଖି କରି କେନ୍ତା ଇଟା ମଜବୁର ତ ହିଟ୍। ଆରେ ସମ୍ବଲପୁରୀ ଗାନା ଇ ଗାଇ କରି ସବୁ ହିପ୍ ହପ୍ ଇଣ୍ଡଷ୍ଟ୍ରି ରୀତି ରାଜ କରବାର୍ କ୍ୱାଲିଟି ସବୁବେଲେ ଥିସି ପୁରା ସବକର୍ ତ ହାଁ ଉଠି। ଦେଖି କରି ମିଠା ମିଠା କିଛି ତ ଶୁରୁଆତ ନେଇ ନା, ଆଗକେ ତ ଦେଖ ପୁରା ତ କେନ୍ତା ତ ହିଟ୍ ନେଇ ନା। ସବକେ ତ ଦେଖି କରି ଶିଖବାର୍ ଗୁଟେ କନଫିଡେନ୍ସ ଅଲଗା ଥିସି ପୁରା। ଇଟା ତ ପ୍ରି ସିଜନ, ଦେଖବାକେ କେନ୍ ନେଇନ, ଆଗକେ ତ ଶିଖବାର୍ ଲାଗି ଖାଲି ତ ମୁଇଁ ଦିଶୁଛେନ। ସବୁ କଥା ମୁଇଁ ସବୁ କନଫିଡେନ୍ସ କହିଦେବାର୍ ପୁରା, ଇଟା ଇ ସବ୍ ଫ୍ୟାସନ୍। ଆରେ ଜିନ୍ଦଗିର କିଛି ନେଇ ନା, ମତଲବୀ ଲୋକ୍ ଅଛେ, ସବକେ ଦେଖି କରି ଶିଖଲେ ପୁରା ଜୋଶ ଅଛେ ମନେ ନଏ। କାଣା ଇଟା ଭାବି କରି କାମ ଅଛେ, କାମ ଛାଡ଼ି କରି ଆଗକେ ବଢ଼ି ଗଲେ ନାମ ଅଛେ, ବଦନାମୀ ଗଲିତି ବଦନାମ ହେଇଯିବୁ। ଆଗକେ ଦେଖୁଥିବୁ ବେଲେ ତାରା ଦିଶୁଥିବା, କିଛି ନାଇଁ କଲେ ଇ ଜିନ୍ଦଗି ତି ହାରି ଯିମୁ। ସବକେ ତ କରି କରି ପୁରା ଦେଖୁଥିମୁ, ଆର୍ ମନେ ନେ ପକା ଇଟା ମନେ ନେ ଜୋଶ, କେତେ ଉଡ଼େଇ ଦେବା ଲୋକ୍ ଅଛେ ତ ହୋଶ। କିଛି ନେଇ ନା ଦୁନିଆ ତି ଚଲବାକେ ତ ଅଛେ ବା ବାଟ, ଥିଲେ ସବୁ ପୁରା ସିଧା ରାସ୍ତା ଅଛେ ଛାଡ଼। ଦେଖି କରି ମୁଇଁ କାଣା ଇଟା ଶିଖୁଛେଁ, ସବକେ ତ କହି ଦଉଛେଁ, ହିପ୍ ହପ୍ କଥା କହୁଛେଁ, ମନେ ନେ କାଣା ଇଟା ସଭେ ଭାବିଛେଁ, ତା ସିନ୍ଧି କେ ଲାଗି।